ହ୍ୟାଲୋ, ଜୟ ଜଗନ୍ନାଥ ଭାଇମାନେ। ଆଉ ଦେଖୁନ୍, ଆଜି ପୁଣି ଆମର୍ ପାଖେ ଗୁଟେ ଡିଜାୟାର ଅଛେ, ନ୍ୟୁ ମଡେଲ୍ ଡିଜାୟାର, ଯେନ୍ ଥ୍ରୀ ସିଲିଣ୍ଡର ଡିଜାୟାରଟା। ଆଉ ଇଟା ହଉଛେ ଟପ୍ ମଡେଲ୍, ସନରୁଫ୍ ବି ଅଛେ। ଆଉ ବର୍ତ୍ତମାନ ଆମର୍ ନେ ଇ ଗାଡ଼ି ବିକ୍ରିରେ ଅଛେ। ଗାଡ଼ି ହଉଛେ ବର୍ଷକର ଗାଡ଼ି, ଆଉ 40,000 ଦୌଡ଼ିଛେ। କିସ୍ତି ଫିସ୍ତି କିଛି ବି ହନ୍ତା ଡିଷ୍ଟର୍ବ ନାଇଁନ, ବାକିରେ ଗାଡ଼ି ବିକ୍ରି ହେବା। ଆଉ ଯେନ୍ ଆଜ୍ଞା ଯଦି ପୁରା କ୍ୟାସ୍ କ୍ଲୋଜ୍, ଲୋନ୍ କ୍ଲୋଜ୍ କରିକି ନେବେ ତ ବି ହେଥିରୁ ଅପସନ୍ ଅଛେ। ଆଉ ତାପରେ ଆପଣ DP ଯଦି ଦେଇପାରବେ, ଡାଉନ୍ ପେମେଣ୍ଟ ଦେଲେ ବି ଆପଣ ଗାଡ଼ି ନେଇପାରବେ। ଦେଖୁନ୍, ଗାଡ଼ି ପୁରା ବ୍ରାଣ୍ଡ ନ୍ୟୁ, କାହିଁ ଦାଗ ଟିକେ ନାଇଁନ, ଟିକେ ସ୍କ୍ରାଚ୍ କାହିଁ ନାଇଁ କି ଦାଗ ନାଇଁ। ଆଉ BS6, sunroof ଆଉ ଟପ୍ କଣ୍ଡିସନ୍, ଟପ୍ ମଡେଲଟା, ଚାରି ଚକା, ୟେଲୋ ହ୍ୱିଲ୍। ଦେଖୁନ୍, ଆଉ ଯେନ୍ ଆଜ୍ଞା ଯଦି ଗାଡ଼ି ନେବାର୍ ଲାଗି ଚାହୁଁଛନ୍, ନେଇପାରବେ। ଆମର୍ ନେ ଯୋଗାଯୋଗ କରିକିରି, ନମ୍ବର କହିଦେବି ଆପଣମାନଙ୍କୁ। ଆଉ ତାପରେ ପରେ ଦେଖୁନ୍, ଗାଡ଼ିରେ ଏସୋସିରିଜ୍ ନ 70,000 ଏସୋସିରିଜ୍ ଲାଗିଛେ। ଗାଡ଼ିର୍ ଖୁବି କାହିଁ କମ୍ ନାଇଁନ। ଫାର୍ଷ୍ଟ ଓନର୍, ଆର୍ ଇଟା 2024-25ର ଗାଡ଼ି, ବର୍ଷେ ହେଲା, ବର୍ଷେ ମାସେ। ଯେନ୍ ଆଜ୍ଞା ଗାଡ଼ି ଯଦି ଖୁଜବାର୍ ଲାଗି ଚାହୁଁଛନ୍, ନେଇପାରବେ। ଦେଖୁନ୍, ଇଟା ସନରୁଫ୍। ଆଉ ବାକିରେ କଥା ହେଲା, ଯେନ୍ ଆଜ୍ଞା ନେବେ ଗାଡ଼ି, ବ୍ୟାଙ୍କ ଫାଇନାନ୍ସରେ ଅଛେ, ଫାଇନାନ୍ସଟା ବ୍ୟାଙ୍କରେ ଅଛେ, ଆଉ ପ୍ରାଇଭେଟ୍ ଫାଇନାନ୍ସ ନାଇଁ। ଆପଣ ଆରାମସେ ଗାଡ଼ି ନେଇକିରି ଲୋନ୍ ଆପଣ ବୁଝାବେ ବୋଲେ ସାର୍ଙ୍କର ଯେତେ ଡାଉନ୍ ପେମେଣ୍ଟ ଅଛେ ଦେଇଦେବେ। ମୁଇଁ ସାର୍ଙ୍କର ନମ୍ବର ମୋର୍ ଡିସ୍କ୍ରିପ୍ସନ୍ରେ ଦେଇଦେବି, ଆପଣ ଯୋଗାଯୋଗ କରିକିରି କଣ୍ଟାକ୍ଟ କରିପାରବେ। ଲୋକେସନ୍ ହେଲା ଇଟା ରେଢ଼ାଖୋଲ, ରେଢ଼ାଖୋଲ ବସ୍ ଷ୍ଟାଣ୍ଡର ଗାଡ଼ି ଇଟା। ରହିଲି, ଜୟ ଜଗନ୍ନାଥ।